ଫ୍ରେଣ୍ଡସ୍ ମାନେ ଜୁହାର, ମୁଇଁ ସୋନୁ, ମୁଇଁ ଆପଣମାନକୁ ୱେଲକମ୍ କରୁଛେଁ ମୋର୍ ଚ୍ୟାନେଲ୍ ସୋନୁ ସମ୍ବଲପୁରୀ ବ୍ଲଗ୍‌କେ। ତ ଚାଲୁନ୍, ଆଜି ଗୁଟେ ଆଡ଼କେ ଯିମା। ଆଜି ଚାଲୁନ୍, ଆପଣମାନେ ବି ଯିବେ ମୋର୍ ସାଙ୍ଗେ ଭୁବନେଶ୍ୱର। ତ ଚାଲୁନ୍ ଯିମା, ଆଉ ଭିଡ଼ିଓଟାକେ ଦେଖୁନ୍, ଜାଣିପାରବେ କେନ୍‌କେ ଯାଉଛେଁ, କାଣା କର୍ମି। ଚାଲୁନ୍ ତାହେଲେ ଯିମା। ହାଏ ଫ୍ରେଣ୍ଡସ୍ ମାନେ, ଦେଖୁନ୍, ଇଟା ମୁଇଁ ଟ୍ରେନ୍‌ରେ ବସିଗଲିନ। ଇଟା ସେ ସୁରଟ ପୁରୀ ଯେନ୍ ଟ୍ରେନ୍ ହେଟା ଏ। ଏଟା 5:30ରେ ଥିଲା ଏଇ ଟ୍ରେନ୍‌ଟା। ଆଉ ଇଟା ଆମେ ବସିଗଲିନ। ବହୁତ ହି ବୋର୍ ଲାଗୁଥିଲା, ଏକଲା ସଫର କଲେ ପୁରା ବିତବିତା ଲାଗିଯାଏସି। ସାଙ୍ଗ ସଙ୍ଗେ କିଏ ଗୁଟେ ଥିଲେ ଭଲ୍ ଲାଗ୍ସି, ହେତେ ଇଟା ବୋର୍ ନି ଲାଗି। ଇଟା ଦେଖୁନ୍, ରାସ୍ତାରେ ଭ୍ୟୁ ଏ। ଏଇଟା ବସିଛେଁ, ପୁରା ବୋର୍ ଲାଗୁଛେ। ବହୁତ କମ୍ ଯାଉଛନ୍ ଟ୍ରେନ୍‌ରେ, ବୋଇଲେ ଗୁଟେ ବଗିରେ ହେନ୍ତା 15-20ଟା ନ ଅଛନ୍, ବେଶୀ ନାଇଁନ। ପୁରା ସିଟ୍ ମାନେ ଖାଲି ଅଛେ, ଆରାମସେ ବସି ବସି କରି ଆବାର୍ ହଉଛେ, ବହୁତ ଭଲ୍ ଲାଗୁଛେ। ଆଉ ଚାଲୁନ୍ ଦେଖମା ରାସ୍ତାର ଭ୍ୟୁ ଟିକେ, ଚାଲୁନ୍ ସେ। ଇଟା ଦେଖୁନ୍, ଭୁବନେଶ୍ୱର ପହଞ୍ଚିବାର ହେଇଗଲେ, ପହଞ୍ଚି ଗଲିନ ମୁଇଁ। ଇଟା ଷ୍ଟେସନ୍ ଏ ଭୁବନେଶ୍ୱର। ଚାଲୁନ୍ ଟିକେ ଭୁବନେଶ୍ୱରର ରାସ୍ତା ଦେଖିଦେମା, ଭ୍ୟୁ। ହାଏ ଫ୍ରେଣ୍ଡସ୍ ମାନେ, ଜୁହାର। ମୁଇଁ ଆସିକରି ପହଞ୍ଚି ଗଲିନ। ପହଞ୍ଚିକରି ଏତେ ଟାୟାର୍ଡ଼ ହେଇଗଲି ଯେ ଆଉ ଭିଡ଼ିଓ ନାଇଁ କରି ପାରିଲି। ଇଟା ଡାଇରେକ୍ଟ ଇଭିନିଂ ଟାଇମ୍‌ର ଭିଡ଼ିଓ ଆଏ। ଆଉ ବହୁତ ଟାୟାର୍ଡ଼ ହେଇଯାଇଥିଲି, ଆସିକରି ଖାଇଲି ଆଉ ଶୁଇ ଶୁଇ ପଡ଼ିଥିଲି। ଟିକେ ନ ଶୋଇମି ବୋଇଲେ, ମାର୍କେଟ ଟିକେ ଯିବାର ଥିଲା, ଟିକେ ନ ଶୋଇମି ବୋଇଲେ ଆଉ ଶୋନ୍ ଶୋନ୍ ପୁରା ଶୋଇ ପଡ଼ିଥିଲି। ଏବେ ଏକା ଜଷ୍ଟ ଝୁମରା ଭାଙ୍ଗୁଛେ। ଏବେ ଯିମୁ, ସେ ମୋର୍ ବୁହେନ୍ ଆଉ ମୁଇଁ କରି ଛକ୍‌କେ ଟିକେ ଯିମୁ। ହାଏ ଫ୍ରେଣ୍ଡସ୍ ମାନେ, ଦେଖୁନ୍, ଇଟା ଆମେ ଯାଉଛୁଁ ଛକ୍‌କେ, ଆଉ ଇଟା ମନ୍ଦିରର ଘଣ୍ଟିର ଆବାଜ ମାନେ ଦଉଛେ ସନ୍ଧ୍ୟା ଟାଇମ୍। ଦେଖୁନ୍, ଇଟା ଆମେ ମୋମୋସ୍ ଠେଲା ନିକେ ପଲେଇଆନୁ, ମୋମୋସ୍ ଖାଉଛୁଁ ଇଟା। ଦେଖୁନ୍, କିଏ କିଏ ଖାଇବେ ବେଲେ ଆସୁନ୍ ମୋମୋସ୍। ଥଣ୍ଡା ପିଆ ସରିଲାଣି କି? ଆରେ, ଆରେ, ଆରେ। ଲ୍ୟାଣ୍ଡସ୍କେପ୍, ଲ୍ୟାଣ୍ଡସ୍କେପ୍। କି ସ୍କେପ୍? ଲ୍ୟାଣ୍ଡସ୍କେପ୍। ସାରିଦେଲୁ, ସାରିଦେଲୁ ୟୁଟ୍ୟୁବରେ। ହାଏ ଫ୍ରେଣ୍ଡସ୍ ମାନେ, ଇଟା ଆମେ ଖାଇକରି ଆସିଗଲୁନ। ଆପଣମାନେ ଦେଖୁଥିବେ, ଇଟା ଆମେ ରୁମ୍‌ରେ ଅଛେଁ। ଖାଇକରି ଆସିଗଲୁନ, ପୁରା ବହୁତ ଇରିଟେଟ୍ ଲାଗୁଛେ ଆଜି, ପୁରା ଟାୟାର୍ଡ଼ ହେଇଯାଇଛେଁ କିନି ବୋଇଲେ ହେଥିର୍ ଲାଗି ବହୁତ ହି ପୁରା ଇରିଟେଟ୍ ଲାଗୁଛେ। ତ ଚାଲୁନ୍, ଆଗକେ କାଣା ହଉଛେ ଆପଣଙ୍କୁ ଦେଖାମି। ଚାଲୁନ୍ ଶୁନମା ମୋର୍ ବୁହେନର ମୁହଁନୁ ସମ୍ବଲପୁରୀ। କହ। କାଣା କହେମି ଯେ, ସମ୍ବଲପୁରୀରେ ମତେ ତ ବହୁତ କମ୍ ଆଏସି ସମ୍ବଲପୁରୀ, ତ ଯେତିକି ପାରସି ସେତିକି ହିଁ କହେସି ମୁଇଁ। ଆରୁ ମୁଇଁ ଏଟା କହୁଥିଲି କି ମୋର୍ ଭାଇ ଗୁଟେ ନ୍ୟୁ ଚ୍ୟାନେଲ୍ ଖୋଲିଛି ୟୁଟ୍ୟୁବରେ, ତ ତାକେ ବହୁତ ସାରା ଲଭ୍ ଆଣ୍ଡ ସପୋର୍ଟ ଦରକାର। ତ ଆପଣମାନେ ତାକୁ ଯଦି ସପୋର୍ଟ କରିବେ ଆଣ୍ଡ ଢେର ସାରା ପ୍ୟାର ଦେଇ ପାରବେ ତ ବହୁତ ଭଲ୍ କଥା ଏ। ଆରୁ ସରି, ମୁଁ ଏତେ ସମ୍ବଲପୁରୀରେ କମ୍ଫର୍ଟେବଲ୍ ନାଇଁ ସେ, ତ ମୋର୍ କଥାକେ ଖରାପ ନି ଭାବବ କେହି ବି। ତ ଆଉ ମୁଁ ଏଇଟା କହିବାକୁ ଚାହୁଁଛି କି ମାନେ ମୋ ଭାଇ ଉପରେ ଏମିତି ହିଁ ଆପଣମାନେ ସବୁବେଳେ ଆଶୀର୍ବାଦ ରଖିଥାନ୍ତୁ କି ନାଇଁ ସେ ବହୁତ ସାରା ଆଗକୁ ଯାଇପାରୁ, କାହିଁକି ସେ ୟୁଟ୍ୟୁବରେ ଗୋଟେ ଚ୍ୟାନେଲ୍ ଖୋଲିଛି, ତ ତାକୁ ସପୋର୍ଟ ତ ନିହାତି ଦରକାର। ମୋ ହିସାବରୁ ଯେତିକି ମୋ ତରଫରୁ ମୁଁ ପାରୁଛି, ମୁଁ ସେତିକି ତାକୁ ସପୋର୍ଟ କରୁଛି। ଆଣ୍ଡ ମୋର ଯେତିକି ବି ଫ୍ରେଣ୍ଡ ସର୍କଲ୍ ଅଛନ୍ତି, ମୁଁ ତାକୁ ସପୋର୍ଟ କରୁଛି। ଦେନ୍ ଆପଣମାନଙ୍କର ଇଚ୍ଛା, ତ ଆପଣମାନେ ତ କେତେ ସପୋର୍ଟ କରିପାରିବେ। ତାପରେ ତ କହିବାକୁ ଗଲେ ମୋର ତ ନିଜ ଭାଇ କେହି ନାହାନ୍ତି, ତ ମୁଁ ୟାକୁ ହିଁ ମୋ ନିଜ ଭାଇ ଭଳିଆ ବହୁତ ମାନେ, ମୋ ମାନେ ନିଜ ଭାଇ ବି ଥିଲେ ମୁଁ ତାକୁ ଏତେ ଭଲ ପାଇ ପାରିନଥାନ୍ତି ଯେତିକି ମୁଁ ମାନେ ୟାକୁ ଭଲ ପାଏ। ଇଏ ମୋର ବହୁତ ଭଲ ଭାଇ, ତ ୟାକୁ ବହୁତ ସାରା ଲଭ୍ ଦିଅନ୍ତୁ ମୋ ତରଫରୁ ବି। ଦେଖିଲି, ମୋର ଲାଡଲି ବୁହେନ ଏଇଟା, ଲାଡଲି ବୁହେନ। ମତେ ମାରୁଛେ। ହଉ, ମୁଇଁ ଆପଣମାନଙ୍କର ପରେ କଥା ହଉଛେଁ। ଦେଖୁନ୍, ବସିଛି। ହାଏ ଫ୍ରେଣ୍ଡସ୍ ମାନେ, ଦେଖୁନ୍, ଇଟା ମୋର୍ ମାଉସୀ ଏ। କହେବେ ଇଟାକେ ଦେଖିକରି ଇଟାର୍ ଏଜ୍ କେତେ ଯେ, ଆପଣମାନେ ଗେସ୍ କରବେ ଆଉ କହେବେ। ଇଟା ମୋର୍ ମାଉସୀ, ଇଟା ମୋର୍ 2 ନମ୍ବର ମାଉସୀ ଏ, ମୋର୍ ମାର୍ ତଲର୍ଟା। କାଣା କହୁଛେ ସେ ଶୁନୁନ୍, ମତେ ଦେଖୁଛେ ଦେଖୁନ୍। ମୋର୍ ମାଉସୀ ସାଙ୍ଗେ ଆମେ ପୁରା ଫ୍ରେଣ୍ଡ ଏ, ମୋର୍ ମାଉସୀ ଏ ଇଟା ଦେଖୁନ୍। ଆମେ ପୁରା ଫ୍ରେଣ୍ଡ ବାଗିର୍ ରହେସୁଁ ଆମେ ସବୁ ମାଉସୀ ମାନେ, ମାଉସୀ ମାନଙ୍କର୍ ସାଙ୍ଗେ। କାଣା କହୁଛେ ଶୁନୁନ୍, କହ। କାଣା କହିବି? ସେ ସମ୍ବଲପୁରୀ କହି ନି ପାରବା, କାଣା କହିବି ବୋଲୁଛି। ସେ ସବୁ ଶୁଣୁଛନ୍ତି କି ମୋ କଥା? ହଁ। ଆପଣ କେମିତି ଅଛନ୍ତି? କ'ଣ କରୁଛନ୍ତି? ଲାଇକ୍ କରନ୍ତୁ। ଲାଇକ୍ କରନ୍ତୁ, କମେଣ୍ଟ କରନ୍ତୁ, ସେୟାର କରନ୍ତୁ। ଟାଟା କରୁଛେ ମୋର୍ ମାଉସୀ, କରିଦେ। ହାଏ। ଦେଖିଲେ, ମୋର୍ ମାଉସୀ ଭିଡିଓରେ ଆସବାର୍ ଲାଗି ବହୁତ ଏକ୍ସାଇଟେଡ୍ ଥିସି ସବୁବେଲେ। କେନ୍ ଦେଖୁଛୁ, ମତେ ପିଟୁଛୁ। ଆମର୍ ମଜା ମଜଲିସ୍ ଏନ୍ତା ଏକା ଚାଲିଥିସି ନ, ମାଉସୀ ସାଙ୍ଗେ ଫ୍ରେଣ୍ଡ ହିସାବରେ ରହେଲେ ଏକା ଭଲ୍ ସମକର୍ ସାଙ୍ଗେ। ଆଉ ମୋର୍ ମାଉସୀ ଚୁଡ଼ା ପିଠା ବୋଇଲେ ଜାନିଥିବେ ଆପଣମାନେ, ମୋର୍ ମାଉସୀ ଭଲ୍ ଚୁଡ଼ା ପିଠା ବନାସି। କାହାକେ ଯଦି ଚୁଡ଼ା ପିଠା ଖାଇବାର୍ ଅଛେ ବୋଇଲେ ଇତାର୍ ନିକେ ଆଏବେ ମୋର୍ ମାଉସୀ ନିକେ, ବହୁତ ଭଲ୍ସେ ବନେଇ କରି ଦେବା ଚୁଡ଼ା ପିଠା। ଆଉ ମତେ ମୋର୍ ମାଉସୀର ଚୁଡ଼ା ପିଠା ବହୁତ ହି ମସ୍ତ ଲାଗ୍ସି। ଯିଏ ଖାଏବା ଆସ୍ବ ମୋର୍ ମାଉସୀ ଘରକେ, ଖାଇକରି ଯିବ। ଆସ୍ବ, ସବୁ ସଭିଏଁ ଆସ୍ବ। ଦେଖୁଛନ୍ ତ କେନ୍ତା ସମ୍ବଲପୁରୀ କହୁଛନ୍ ଇମାନେ, କେନ୍ତା ଭଲ୍ ଲାଗୁଛେ କି ନି ସମ୍ବଲପୁରୀ ଭାଷା? ଭଲ ଲାଗିବ, ବହୁତ ଭଲ ଲାଗିବ। ବହୁତ ଭଲ୍ ଲାଗିବ। ଆପଣମାନେ ଶୁନୁନ୍ କେନ୍ତା ଲାଗୁଛେ ଯେ ସମ୍ବଲପୁରୀ। ହଉ ଫ୍ରେଣ୍ଡସ୍ ମାନେ, ମୁଇଁ ଆପଣଙ୍କ ସାଙ୍ଗେ ପରେ କଥା ହଉଛେଁ। ଦେଖ ମୋର୍ ମାଉସୀ, ମୋର୍ ମାଉସୀ ସବୁବେଲେ ଏଭରଗ୍ରୀନ୍ ଏକା ଥିସି, ମସ୍ତ ତାର୍ ଗେଟଅପ୍ରେ ଥିସି। ଏଇଟା ମୋର୍ ଫ୍ରେଣ୍ଡ ଏ, କହିଦେ ଆମେ କେମିତି ରହୁ, ଫ୍ରେଣ୍ଡ ଭଳିଆ ରହୁ କି କେମିତି ରହୁ କହ? ଫ୍ରେଣ୍ଡ ଭଳିଆ ରହୁ, ଆଉ ବହୁତ ଭଲରେ ରହୁ। ସେମିତି ଭାବିଲେ ବି ଭାଇ ଭଉଣୀ ଭଳିଆ ବି ରହୁ, ପୁରା ଭଲରେ ରହୁ। ଇଏ ମୋର ଗେହ୍ଲା ପୁତୁରା ଗୋଟେ, ବହୁତ ଦୁଷ୍ଟଟା, ବହୁତ ଦୁଷ୍ଟ ହଉଛି, ତାକୁ ଖାଲି ମାଡ଼ ଦରକାର। ଦେଖୁଛନ୍ କେନ୍ତା ହଉଛେ ମୋର୍ ମାଉସୀ। ଆମେ ହେନ୍ତା ଏକା ସବୁବେଲେ ଥିସୁଁ, ମଜା ମଜଲିସ୍ ଆମର୍ ଚାଲିଥିସି। କେତେବେଲେ ଭାଇ ବହେନ୍ ହିସାବରେ ରହେସୁଁ, କେତେବେଲେ ଫ୍ରେଣ୍ଡ ହିସାବରେ ରହେସୁଁ, ଯେତେବେଲେ ଯେନ୍ଟା ମନ୍କେ ଢୁକଲା ସେନ୍ତା ଏକା। ଲେକିନ୍ ମାଉସୀ ପୁତୁରାର ରିଲେସନ୍ରେ ଆମେ କେଭେ ନାଇଁ ରହୁ, ପୁରା ମସ୍ତି ମଜାକର ରିଲେସନ୍ରେ ରହେସୁଁ। ଭଲ୍ ଲାଗ୍ସି। ମୋର୍ ଫ୍ୟାମିଲି ମେମ୍ବର୍ସ ମାନେ, ତମର୍ ରିଲେଟିଭ୍ସ ମାନେ। ସମସ୍ତେ ମାଉସୀ ସହିତ। ଦେଖୁଛନ୍, ମୋର୍ ମାଉସୀ ପୁରା ଫ୍ରେଣ୍ଡ ଏ। ମୁଇଁ ତୁ ତା କରସି ମୋର୍ ମାଉସୀ, କେବେ ଆସଜନ୍ ନି କରେ, ଛୁଆ ଦିନୁ ଏକା ଆମର୍ ମଜା ମଜଲିସ୍ ଚାଲିଥିସି। ମାଉସୀ କହେ, ନହେଲେ ମତେ ଦିଦି ବୋଲି ଡାକୁଥିଲା, ଏବେ ମାଉସୀ ଡାକୁ। ମୁଇଁ ଆଗରୁ ଦିଦି ବୋଲି ଏକା ଡାକୁଥିଲି ମୋର୍ ମାଉସୀକେ, ମାଉସୀ ବୋଲି କେବେ ନି ଡାକୁଥିଲି। ପରେ ପରେ ଟିକେ ବଡ଼ ହେଲା କେ ଯାକୁର ମାଉସୀ ବୋଲି। ଜାଣିଲା ତ, ବଡ଼ ହେଇଗଲା ତ, ତେବେଠୁ ମତେ ମାଉସୀ ଡାକୁଛି, ନହେଲେ ଦିଦି ଦିଦି ଡାକେ। ମୋ ସହିତ ଟିକଟକ୍ କରେ, ମୋ ସହିତ ସବୁ କରେ। ହଁ, ମୁଇଁ ମୋର୍ ମାଉସୀ ସାଙ୍ଗେ ଟିକଟକ୍ ବି ଭିଡିଓ ମାନେ ବି କରସି ସବୁ। ଆମେ ମୋର୍ ଫ୍ରେଣ୍ଡ ହିସାବରେ ଥିସୁଁ, ମୋର୍ ଯେତେଟା ମାଉସୀ ଅଛନ୍ ସମସ୍ତଙ୍କ ସାଙ୍ଗେ ଆମେ ଫ୍ରେଣ୍ଡ ହିସାବରେ ଏକା ରହେସୁଁ, ବହୁତ ଭଲ୍ ଲାଗ୍ସି। कितना मौसी है तेरा? ଆମେ ତିନି ଭଉଣୀ। ଆମର୍ ମା ଘରେ ଚାରିଟା ବୁହେନ୍ ଆନ୍, ମୋର୍ ତିନିଟା ମାଉସୀ, ମୋର୍ ମାର୍ ସାଙ୍ଗେ ଚାରିଟା। ଦୁଇ ନମ୍ବର। ହଁ। ଆହୁରି ଦିଟା ଅଛନ୍ତି। ହଁ। ଆଉ ଗୋଟେ ବୋଲି ଭାଇ। ଆଉ ଦୁଇଟା ମାଉସୀ ମୋର୍ ଅଛନ୍ ତାହେଲେ, ଆଉ ମୋର୍ ମାମୁଁ ହଉଛନ୍ ଗୁଟେ, ବୋଇଲେ ଇମାନେ ମାମୁଁ ଗୋଟେ, ମାଇଁ ବି ଗୋଟେ। ଭାଇ, ମଜା କରୁଛେ, ଦେଖୁନ୍, ମାମୁଁ ଗୁଟେ ବୋଇଲେ ତ ମାଇଁ ବି ଗୁଟେ ଏକା ହେବେ, କେନ୍ତା ମଜା କରୁଛେ ସେ। ଆଉ ମୋର୍ ମା ଘରେ ପାଞ୍ଚଟା ଭାଇ ବୁହେନ୍ ହେ, ଚାରିଟା ବୁହେନ୍, ଗୁଟେ ଭାଇ ହେ, ମୋର୍ ମାମୁଁ। ଆଉ ମୁଇଁ ମୋର୍ ମାମୁଁ ଘର ସାଙ୍ଗେ ବି ଆମେ ବହୁତ ପୁରା କ୍ଲୋଜ୍ ରହେସୁଁ, ମୋର୍ ମାଇଁ ସାଙ୍ଗେ ବି ଆମେ ଫ୍ରେଣ୍ଡ ହିସାବରେ ରହେସୁଁ। ଆମର୍ ଫ୍ୟାମିଲି ଗୁଟେ ପୁରା ଫ୍ରେଣ୍ଡସିପ୍ ଫ୍ୟାମିଲି କହେଲେ ଚଲବା। ବହୁତ ଭଲ୍। ଇ ମାଉସୀକେ ଦେଖିଲେ, ମୋର୍ 2 ନମ୍ବର ମାଉସୀକେ ଦେଖିବେ, ସେମାନେ ଆହୁରି କ୍ଲୋଜ୍ ପୁରା, ତାଙ୍କର୍ ସାଙ୍ଗେ ଭିଡିଓ ବନାସୁଁ, ତାଙ୍କ ପିଟା ମରା ସବୁ କିଛି ଚାଲସି ଆମ ବୋଇଲେ ମସ୍ତି ମଜାକ ବହୁତ ମସ୍ତ। କେବେ ସେ ମାଉସୀ ଆଇଲେ 3 ନମ୍ବରଟା ବି ଆପଣମାନଙ୍କୁ ଦେଖାମି, ସେୟାର କରମି। ଆହୁରି ସେ ମଜା କରିବ, ମୋଠୁ ଅଧିକା ସିଏ ଆହୁରି। ଦେଖୁଛନ୍, ଶୁନୁଛନ୍ କାଣା କହୁଛେ ସେ। ଶୁଣୁଛନ୍। ପାନି ଟିକେ ପିଇ। ଆମର୍ ବୁହେନ୍। ମୁହଁ ଲୁକେଇ ଦଉଛେ ଦେଖୁନ୍। ମୋ ଝିଅ, ସାନ ଝିଅ। ଇଏ ବି ଗୋଟେ ମୋ ପୁଅ, ଆହୁରି ଗୋଟେ ବି ଅଛି ମୋର ପୁଅ। ମୋର ବହୁତ ପୁଅ। ଝିଅ ଦିଟା, ପୁଅ ଛଅଟା। ମାନେ ଆମେ ସମେ ତାର ପୁଅ ଏ। ମୋର ମାଉସୀର ଖାଲି ଦୁଇଟା ନ ଝିଅ, ଆଉ ଆମେ ତାର ପୁଅ ଏ। ଚାଲୁନ୍ ଫେର୍ ମୁଇଁ ଆପଣଙ୍କ ପରେ କଥା ହେମି। ରାତିରେ କାଣା ଡିନର ହେବା ସେଟା ଦେଖାମି ଆପଣମାନଙ୍କୁ। ଇ ଭିଡ଼ିଓରେ ଦେଖାମି, ନହେଲେ ନେକ୍ସଟ ଭିଡ଼ିଓରେ ଦେଖାମି। ଟାଟା। ଫ୍ରେଣ୍ଡସ୍ ମାନେ, ଆପଣମାନଙ୍କୁ କେନ୍ତା ଲାଗଲା ଆଜିର ଭିଡ଼ିଓ? ଆର୍ ମୋର୍ ମାଉସୀ ଘରକେ ଇଟା ମୁଇଁ ଆଇଛେ, କେନ୍ତା କେନ୍ତା ଲାଗଲା ମୋର୍ ମାଉସୀ ଘରର୍, ମୋର୍ ବହେନର ସମ୍ବଲପୁରୀ କଥା, କମେଣ୍ଟରେ ନିଶ୍ଚୟ ବତାବେ। ଆଉ ଆଜିର୍ ଲାଗି ଭିଡ଼ିଓରେ ଏତ୍କି, ନେକ୍ସଟ ଭିଡ଼ିଓରେ ଫେନ୍ ଦେଖାମା। ମୁଇଁ ସୋନୁ, ମୁଇଁ ରହୁଛେ, ସମସ୍ତଙ୍କୁ ମୋର୍ ଜୁହାର।